ଜୁହାର। ବାବା। ଜୁହାର। ଓ ବାବା। ଆରେ କାଁ କହେମି ତମକୁ, ଆଜି ପୁରା କାଣା କାଣା ହେଇଯାଉଛେ ପୁରା। କାଣା କାଣା ହେଇଛେ? ହଁ। କାଣା ଏଟା ଧରିଛ ଯେ? ଏଟା ଚାର୍ଜ ବସେଇଛେଁ। ଚାର୍ଜ ବସେଇଛ? ହଁ। ଚାର୍ଜ ବସେଇଛେଁ। କାଁ କରବାର୍ ଲାଗି ଆଇଛ? ତମେ ପରା ସବୁ ପରା ଇଚ୍ଛା ସବୁ ପୂରଣ କରୁଛ ପରା। ଏବେ ଟିକେ ଟିକେ ଜାନିଛେଁ। ହଁ, ହେଟା ତ ତମର୍ ଲାଗି ଆଇଛେଁ। ତମର୍ ସାଙ୍ଗେ ଆଇଛେଁ ହେଥିଲାଗି। ତମେ କାଣା କାଣା ପୁରା କରବ ପୁରା ଆଜି। ମୋର୍ ଗୁଟେ ଆଁଖ୍ ନାଇଁ ଶୁନବାର୍। ହାଁ? ଗୁଟେ ଆଁଖ୍ ନାଇଁ ଶୁନବାର୍। କାଁ ହେଇଛେ ଯେ? ଟିକେ ଟିକେ ଫଟା ପାଇଛେ। ଏ, ତମେ ନାଇଁ ଫଟାବାର୍ କାଁ ବୋଲଛେଁ? ଫଟା ପାଇଛେ, ମୋର୍ ଭୁତନୀ ଆଁଖ୍, ଡେବ୍ରି ଆଁଖ୍ ଟିକେ ଟିକେ ହାଲୋ ହାଲୋ କରୁଛେ। ଇବା ତମେ କେନ୍ତା ବୋଲେ, ତମେ ବାବା ହେଇକି ତମଟା କେନ୍ତା ହଉଛେ ବୋଲେ? ଯେ ତୁମକୁ କିଏ କହେଲା ଗୋ? ଏଟା କହେଲେ ସଭେ ପରା। ସଭେ କହେଲେ? ହଁ, ହେଥିର୍ ଲାଗି ଆଇଛେଁ। ଯଦି କହେଲେ, ହଁ। ବାବା, ତୁମେ ମୋର୍ କଥା ଯଦି ମାନତ ବୋଇଲେ ମଦ ପାନ୍ ଛାଡ଼ି ଦେତ ବାବା। କେନ୍ତା କି ଜାନେ ପିଇ ଯାଉଛେ, ମୁଇଁ ହେଲେ ଜାନେ କା? ମୁଇଁ ସାତ ଥର ଟିକେ ଘୁଷରାସି। ହଁ, ଘୁଷରା ପଛେ, ଜଲ୍ଦି ପଛେ ଛାଡ଼। ମୁଇଁ ଆଜି ପୁରା ଫୁଲ୍ ପିଇ ଦଉଛେ ପୁରା। ହଁ, ହଁ, ହଁ। ଚଢୁଛେ? ହଁ ବାବା, କେନ୍ତା ଲାଗିଯାଉଛେ? କେତେ ଥର ଗଲାନ? ହଁ। ହଁ। ଦଶରା ମାସେ? ତାପରେ କାଣା କାଣା ସବୁ ପୁରା କହୁଛ ପୁରା। ମୁଇଁ କହେମି ଯେ ଛାଡ଼ବା। ହଁ, କୁହ। ତୁମେ ଯେନ୍ଟା ଖାଇବ, ହଁ। ମତେ ଦେବ। କେନ୍ତା କରି ତମକୁ ଦେବି? ମୁଇଁ ଭୁକେ ମରମି କାଁ? ମୁଇଁ ଖାଇଲେ ତୁମର ବେମାର ଛାଡ଼ବା। ଇ ବୁଆ। ଶୁନ, ଭଲ୍ କରି। ହଁ, କୁହ। ଯେ ଦଶରା ପୂଜାଟା ତୁମେ ଶୁନବ? ହଁ, କୁହ ନା ଯେ। ଯଦି ଶୁନବ, ହଁ। ଟିକେ କଥା ଟିକେ ମାନ। ନାଇଁ ମାନି କରି ତୁମକୁ ଆଇଛେଁ କାଁ, ମୁଇଁ ତ ମାନମି। ଇଟା ଦଶରା ପୂଜା। ହଁ। 2018, 18 ତାରିଖ। ଇ 18 ତାରିଖର 18ଟା ଦେବତା ନାଇଁ, 10ଟା ଦେବତାକୁ କେନ୍ତା ଜୁହାର କରସନ୍ ଜାନିଛ? ବତା। ପାରେ ଜୁହାର କରବ। ହଁ, କେନ୍ତା କି ଜୁହାର କରବି? ପାରେ ମୁଡ଼ିଆ ମାରବ। ମୁଡ଼ିଆ ମାରବ ବୋଇଲେ ଗଧ ନୁ ବଏବ ଏନ୍ତା କରି। ଆର୍ ଜୁହାର ବୋଇଲେ, ହଁ। ଏନ୍ତା କରବ। ବା, ତୁଇ ତ ପୁରା ବଡ଼ ବାବା ନାଇଁ ନା? ମହାପ୍ରଭୁ ସାଙ୍ଗେ ସାଙ୍ଗେ ଖୋଲରୁ ଦେବେ। ହଁ। ମଦ ପାନ ପୁରା କ୍ଲିୟର, ସବୁଦିନ ପିଅନ। ହଁ, ସବୁଦିନ ପିଅ। ମଦ ଯଦି ନାଇଁ ପିଇଲେ, ହଁ। ତୁମର ଦେବୀ ଦେବତା, ତୁମର ଆତ୍ମା ଫାତ୍ମା, ଯାହା ତୁମର ଅଜା, ପନ ଅଜା, 53 ପୁରୁଷରୁ ତୁମକୁ କେବେ ବି ଅଶାନ୍ତି ନାଇଁ ରହ। ହଁ? ମୁଇଁ ନାଇଁ, ଏବେ ଛାଡ଼ି ଦେଲି ନ। କାଁ ହେଲା ଯେ, ତମେ ତ ସନକୁ ବତଉଛ? ମୁଇଁ ଯଦି ମଦ ପିଇମି ବୋଇଲେ ସଭେ ବାହାରେ, ମୋର୍ ଟିକେ ହେତି ଗୁନୁ ପରେ ଛାଡ଼ଲି, ଫଟା ପାଲା। ହଁ। ଯେ କଥାଟେ ଶୁନ ତ। ହଁ, କାଣା କହ? ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଏହେଦେ ବୁଝେଇ ଦେମି ମୁଇଁ ଦଶରାର ନାମ। ଶୁଣ ଶୁଣ ସୁଜ୍ଞଜନ, ଆସିଗଲା ଦଶରା ମାସ, ଝଲମଲାଲା ହେଦେ ବେଲ ତ। ସେନୁ କାଁ ହେ ଜାନଛ? ଇଟା ଗୁଟେ ଟେନସନ ଫ୍ରି। କାଣା? ଟେନସନ ଫ୍ରି। ଇ ଗୀତ ଗାଇଲେ ବି ଟେନସନ ଫ୍ରି ହଉଛେ। ହେଟା ମୋର୍ ଶ୍ଲୋକ। ମୋର୍ ଶ୍ଲୋକ ଜାନଛ? କହ। ଗୁଟେ କଥାଟେ ଅଛେ ପରେ, ଯାହା କହେବୁ କାନେ। ତେ ଉଠି ନାଇଁ ପାରବା, ଟିକେ ଦେହ ତ କେନ୍ତା ଯେ। ଉଠା। ତୁମେ ବାବା, ତୁମେ ତ ବାବା, ର, ଡେନା ନମ୍ବର ଧର, ମୋର୍ ଡେନା ଧର, ଧର। କହେମି, ତୁମେ ଟିକେ ରେଷ୍ଟ କହେନ ନ। ହଁ। ମୋର୍ ଗୁଟେ ଝନକାଲା ଗୁଡ଼। ଗୁଟେ ଝନକାଲା ତ କେନ୍ତା ଯେ? ଯେ ଗୁଟେ କଥା। ଟିକେ ମାରୋ ନା ଯେ। ମୁଇଁ? ହଁ। ଇତେ ନାଇଁ ଲାଗେ। ନାଲେ ହେତା। ଯେ ଗୁଟେ କଥା। ହଁ? କହ। ଉଦଲା ରେ ପିଲେ, ଉଦଲା ରେ ପିଲେ, ଦଶରା ଜନ୍। ଭୁଗା ଟୁପାରେ, ଭୁଗା ଟୁପାରେ ରହୁଛେ ଆମର ମନ। ଫୁଟିବା ନି ରେ। ଶୁନ୍, ଆଜିକାଲି ପଶ୍ଚିମ ଓଡ଼ିଶାରେ ହଁ, କହ। ଲୋକ ସଂଖ୍ୟା କିଛି ନାଇଁ ହେଲେ ବି 50 କୋଟି, 60 କୋଟି ହେବେନ। ତୁଇ ତ କାଁ ଜାନଛୁ, ବୈଜ୍ଞାନିକ? ସେନୁ ଗୁଣିଆ କାଁ ବୁଲଛେ? କାଁ? ଗୁଟେ ମନୁଷକେ 20ଟା ଗୁଣିଆ। ବାପରେ। ଆର୍ ମୁଇଁ ଯେନ୍ ଫ୍ୟାକ୍ଟ୍ରି ତିନିଟା କରିଛେଁ। ହଁ। ଗୁଟେ ଢନାମାସି। ଆର୍? ଆର୍ ଗୁଟେ କାନେ ଘୁନ୍ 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 କରସନ୍, ଘୁନ୍ ଘୁନ୍ଟି। ସବୁ ଅଛେ ଘର୍। ଆର୍ ଯାହିଁ ଗୁର ତାହିଁ ଚାଟି ଗୀତ ଲେଖ୍ସି ସତ୍ୟ ରାତି ପରେ, ତୁମେ ନାଇଁ ଜାନବା। ବୋଲେ ବାବା, ତୁମେ ଏଟା କାଣା ଆଜି ପୁରା ଦହି ଦୁହା ଖାଇ ଖୁଆ ପୁରା ଟିପଟାର ଅଛ କାଁ? ହେଟା ଦହି। ହଁ। ଦହି ବୋଇଲେ କାଣା ଜାନଛ? କାଣା? ଏ ଦେବକୀ ବୋଲଛେ ମୋରଟା, ଯଶୋଦା ବୋଲଛେ ମୋରଟା। ମୁଇଁ ଯେତେବେଲେ ସାନ୍ ନାଇଁ ଥିଲି, ହଁ। ହଁ? ଦେବକୀ କି ମତେ ନାଇଁ ଜନମ କରିଥିଲା କାଁ ସେ? ହଁ। ସେନୁ ଯଶୋଦା ବୋଲଛେ, ମୁଇଁ ଜନମ କରୁଛେଁ। ହଁ। ମୁଇଁ ତ ସେ ମାଛି ହିସାବରେ ହନୁମାନ ସାଙ୍ଗେ ଯେନ୍ତା ନାଇଁ କାଁ ଯାଇଥିଲି, ମୁଇଁ ସେ ଭୋଗରେ ପଲେ ଦଲି ଦେଇଛେଁ ପୁରା। ପୁରା ଦଲି ଦେଇଛେଁ। ତାପରେ ସବୁ ପୁରା ଦଉଛ ପୁରା। ଆମେ ନୁହେଁ, ସେଟା ମହାପ୍ରଭୁର ଭୋଗ ଯେତେବେଲେ ନାଇଁ ନା, ମାଛି ହିସାବରେ ମୁଇଁ ଯାଇଥିଲି। ହଁ। ଇଟା ପୁରାଣ କଥା, ଅଧା ଲୋକକୁ ଭଲ୍ ବୋଲୁଥିବେ, ଅଧା ଲୋକ ତ ଖରାପ ବୋଲୁଥିବେ, କିନ୍ତୁ ଆମେ ଯାହା କହେସୁଁ, ହଁ, କହ। ପୁରାଣ ହିସାବେ ଯାଏସି। ହଁ? ସେ ବାବା, ଆଜି ଟିକେ ଯାଉନା ଯେ ହାଡ଼େ। ମୁଇଁ ହାଡ଼େ? ହଁ। ଇଟା ମୁଇଁ ହାଡ଼େ ନାଇଁ ଚଲେ। କେନ୍ତା କି ଚାଲବ ସେ ତମେ? ହାଡ଼େ ନାଇଁ। ଇଟା ପୁରା ସୁଇଚ୍ ଟା ନାଇଁ ଜାନେ, ମୁଇଁ ଖଚଡ଼, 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 ଖଚଡ଼ କାଣା ଇଟା ଯିବା? ହ୍ୟାଲୋ? ହ୍ୟାଲୋ? ଯେ କଥାଟେ କହେମି କାଁ? ମୁଇଁ ଖାମି ବଏଲେ ମତେ ବିଲକୁଲ ଭୋକ୍ ନାଇଁ କରବା। କେନ୍ତା? ସେଟା କିଏ ଜାନେ? ଜିରମ ତ ମୋର୍ ଫୁଲ୍ ହଉଛେ। ଆଉ ଗୁଟେ କଥା କାଣା ଜାନିଛ? କାଣା କହ? ଟିକେ ଏନ୍ତା କରି ବଏସି ମୁଇଁ। ପିଇମି ବଏଲେ ନାଇଁ କାଁ, ବିଲକୁଲ ଶୋଷ ନାଇଁ କରବା। ପିଉଛ ବେଲେ ଶୋଷ କରବା। ପୁରା ଶୋଷ ନାଇଁ କରବା। ହଁ, ହଁ। ସେନୁ କାଁ, ଆଉ ଗୁଟେ କଥା କାଣା ଜାନିଛ? ହଁ। ମୋର୍ ଇଚ୍ଛା ଅଛେ ବଘବାର୍ ଲାଗି। ଗୁଡ଼ ଛଦଲା ହେଇକି ନାଇଁ ଅମରିବାର୍। ଚାଲ, ମୋର୍ ସାଙ୍ଗେ ଚାଲ, ଦେଖ। ଆଉ ଗୁଟେ କଥା କାଣା ଜାନିଛ? ଶୁଇମି ଯଦି ବଲମି, ହଁ। ଏନ୍ତା କିଛି ପାରି ଦେମି। ହଁ। ଶୁଇମି ଯଦି ବୋଲୁଥିମି ନାଇଁ କାଁ, ହଁ। ମତେ ବିଲକୁଲ ନିଦ ନାଇଁ ଲାଗବା। କେନ୍ତା? ବୋଇଲେ ହେତେ ନାଇଁ କାଁ, ମୁଇଁ କାଲି ମୁଇଁ ଗଲି ଫ୍ୟାକ୍ଟ୍ରିକେ। ହଁ। ଇ ଗୁରୁ ମାତାକୁ ତ ବେଶୀ ମଶା ଚାବୁଛନ୍। ହଁ। ବୋଇଲେ ମୁଇଁ ଏବେ ଏକଲା ମୁଇଁ ଯାଇଛେଁ। ହଁ। ଛଅଟା ଛାଡ଼ଲି ମଶା। ହଁ, କେନ୍ତା? ଇଟା ସବୁ ଏତେ ମଶା ମାନେ କାଁ, ହଁ। ଆର୍ ଗୁଣିଆ ମାଛି ତ ହଗି ଦେଇଛନ୍ ସବୁ ଏତେ ମୋର୍ ଥୁତମା ଥୁତମି ସବୁ ଆଡ଼େ। କାଲି ଶୁଇଥିଲ ଯେ? କୁଲର ଲଗାବୁ, ମୁନୁ ଶୁଇବୁ, ଗାଁ ଆନବୁ, ଗୁରସ୍ ବିକୁ, ଗୁହାଲେ ଯେ ଶୁଇବୁ, ହଁ। ନାହେଲେ ଗୁରୁ ମାତାକୁ ନିଶାସ ପଡ଼ବା। ହେନ୍ତା। ଜମ୍ ଦିନେ କାଁ ବଏଲା? ହଁ। ମୋର୍ ତିନିଟା ଅଛେ ବଏଲା। ହଁ। ଗୁଟେ ଆସି ମହାଦେବ, ବୁଢ଼ସୁବ ଆସି ଗୁଟେ, ହଁ। ନେସି ପାରେ କାଁ ଜାନିଛୁ? କେନ୍ତା? ସେଟା ନେବା ବୁଢ଼ସୁବ ଘି ନେବା ଗୁଆ ଘି। ହଁ। ଆର୍ ଯମ୍ ଆଏବା, ସେ ବି ନେବା ମଇଁଷ୍ ଘି। ଇଟା ସେ ଦଶରା ପୂଜାର 10ଟା ଅବତାର, ତିନି ନାଙ୍ଗ, ତିନି ତିନି ନାଙ୍ଗ, ତିନି ତିନି ନାଙ୍ଗ, ଟେନସନ୍ ଫ୍ରି। ଇଟା ଛୁଟ ହିସାବରେ, ଛୁଟ। କିନ୍ତୁ ଅଧା ଲୋକକୁ ବୁଢ଼ା ବୁଢ଼ୀ ମାନକୁ ଟିକେ ଭଲ୍ ଲାଗ୍ବା, ଆମର୍ ଟାଇମରେ ତ ଏନ୍ତା ନାଇଁ ହେଇ। ହେଲେ ହେତି ଲେଗା ବୁଢ଼ା ବୁଢ଼ୀ ମାନେ ଟିକେ ଖରାପ ଭାବବେ, ଆର୍ ଅଧା ଯେନ୍ ଇ ସାନ୍ ସାନ୍ ଚାଟି ମାନେ ଭଲ୍ ବଲବେ। ଓହୋ, ହେନ୍ତା। ହଁ। ମୁଇଁ ଆର୍ ଜାନିଛେଁ। ନାଇଁ ଜାନି। ହଁ, ହଁ। ଦିନା ସାତେ। ହଁ। ଅଙ୍ଗୁର, ସେଉ, ସେନ୍ତରା ଆନବ। ହଁ। ଯନ୍ତ୍ର କାଟିଦେମି, ବଇଥିବ। 7 ଦିନ ତକ୍ ମୁଇଁ ଖାଉଥିମି। ଟଣଙ୍ଗ ନୁ ଉଠବ। ଆର୍ ତମେ ଖାଅ, ମୁଇଁ ଟଣଙ୍ଗ ନୁ ଉଠୁଥିମି। ମୁଇଁ ଯେ ସୁଜା ନେଲି। ହଁ। ତୁମର ଦେହ ଜର ଛାଡ଼ଲା। ଇଟା ପୁରା, ଇଟା ଗୁରୁଙ୍କର ବିଧୁଆ। ହଁ, ଠିକ୍ ଅଛେ, ହେନ୍ତା କର୍ମା। ହଁ। ଏ ଗୁଟା ଗୁଟିଟା କାଁ ହେଇଛ, ହଁ, ଛନ୍ଦଲେ ଛନ୍ଦଲେ, ଏନ୍ତା ଏନ୍ତା ହଉଛ ଯେ? ଆଜି ଟିକେ ପାୱାର ପ୍ଲସ୍ ପଡ଼ି ଯାଇଛେ। ହେଥିର୍ ଲାଗି ଏନ୍ତା ହେଇଯାଇଛେ। ସେ ଇଂଲିଶ ଏଲ୍ ନାଇଁ ବୋଲବାର୍ ତ? ନାଇଁ, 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 ହେନ୍ତା କିଛି ନାଇଁ। ମତେ ଟିକେ ହେଇଛେ, ଟିକେ ଯା। ହଁ। ବୋଲେ ହେତୁନୁ ସକ୍ସଟା ନାଇଁ ପିନ୍ଧିକି ନାଇଁ ନା? ହଁ। ଇଟା ତ ଏନ୍ତା କଲେ ଝାରି ହେଲେ ପଟ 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 କରୁଛେ। ଫଟା ହୋ। ବୋଲେ ତମର ମାତା କାଇଁ ଗଲେ? ମାତା? ହଁ। ମୁଇଁ ତ କହୁଛେ ମାତା ନାଇଁ, ବାବା ତ ଭୁଲା ନାଇଁ, ଯାହିଁ ଗଲେ ଗଲେ ମୋର୍ ସେ ପାର୍ବତୀ ଦରକାର ନାଇଁ, ଲିଙ୍ଗ ଅଛେ। ହଁ। କାଲେ ବୁଢ଼ ବାବା ଘର ଯୁଗେ ଜାନିଛ? ଦିନେ ଶିବ ବାବା ଖେଳିଲେ। ହଁ। ଶିବ ବାବା ତ ଭିତରେ ଏନ୍ତା ଢୁକି ଗଲେ ନା କାଁ? ହଁ। ମୁଇଁ ତ ଫୁରେ ହେଇକିରି ଏନ୍ତା ଆଗ ମତେ ଶୁଆଲିବେ, ତାର ପଛେ ଯିବେ। ହଁ, ନାହେଲେ, ହଁ, ମୁଇଁ ହଉଛେ ସେ ବାହନ। ହଁ।